ଡାକକେ ମହାପୁରୁ କେତେବେଲେ ବି ନାଇଁ ଶୁନ। ବେଲେ ମହାପୁରୁକେ ଅତି କଲବଲ ହେଇକରି ଥରେ ଡାକି ଦେଖମା। ମହାପୁରୁ ଆମ ଡାକକେ ବାଧ୍ୟ ଶୁନବେ। ନନୀ, ନୀଳାଚଳିଆ, ଜାମୁ ଡାଲିଆ। ହେ ମୋର ନନ୍ଦର ବାଲା, ତମକୁ ଡାକି ଡାକି ମୋର ଜୀବନ ଗଲା। କାଳିଆ ଚକା ଡୋଲା। ହାୟ ରେ, କାଳିଆ ଚକା ଡୋଲା। ଭକ୍ତି ଅତ କଲବଲ ନାଇଁ ହେବାର ଯା କେତେବେଲେ ବି ନାଇଁ ଶୁନ। ନନୀ ଲୋ, ନୀଳାଚଳିଆ, ଜାମୁ ଡାଲିଆ, ନୀଳାଚଳିଆ, ଜାମୁ ଡାଲିଆ, ମୋର ନନ୍ଦର ବାଲା। ତମକୁ ଡାକି ଡାକି ମୋର ଜୀବନ ଗଲା, କାଳିଆ ଚକା ଡୋଲା। ହାୟ, କାଳିଆ ଚକା ଡୋଲା। ନୀଳାଚଳିଆ, ହଏ ହୋ ଜାମୁ ଡାଲିଆ, ହଏ ହୋ ନୀଳାଚଳିଆ, ଜାମୁ ଡାଲିଆ, ମୋର ନନ୍ଦର ବାଲା। ତମକୁ ଡାକି ଡାକି ମୋର ଜୀବନ ଗଲା, କାଳିଆ ଚକା ଡୋଲା। ହାୟ ରେ, କାଳିଆ ଚକା ଡୋଲା। ନା ଲୋ ନନୀ, ଗୌତମ ନାରୀ ଅହଲ୍ୟା ସୁନ୍ଦରୀ, ଇନ୍ଦ୍ର ସଙ୍ଗେ ପ୍ରୀତି କରି ହେଲା ପାଷାଣ। ଗୌତମ ନାରୀ ଅହଲ୍ୟା ସୁନ୍ଦରୀ, ଇନ୍ଦ୍ର ସଙ୍ଗେ ପ୍ରୀତି କରି ହେଲା ପାଷାଣ। ପ୍ରୀତି ଲାଗଲା ବାଟେ ହୋ ହରି, ପଥର ଥିଲା ଯେ ତାକେ କଲ ତାରଣ। ଆହୋ ନାରାୟଣ ପତିତ ତାରଣ, ଦୁଃଖୀର ଦୁଃଖ ଡାକ ନାଇଁ ଶୁଣ। ମୋର ଡାକଲା ବେଲେ କାଜେ ତମ କାନ ନାଇଁ ଶୁଭିଲା। କାଳିଆ ଚକା ଡୋଲା। ହାୟ, କାଳିଆ ଚକା ଡୋଲା। ଯେ ନା ଲୋ ନନୀ। ମହାପ୍ରଭୁ ଆମର୍ ଡାକ୍‌କେ ଶୁନଲେ କେଁ ବୋଲୁଛେଁ? ହେ ଗୋ ମାମୁଁ, ମୋର୍ ବହୁତ୍ ଡାକ୍ ଶୁନଲେ କେ ପିଲା? ଏ ମା, ନାଇଁ ଲୋ, ବହୁ ନାଇଁ ଶୁନବାର୍ ପରେ। ନନୀ। ହଁ। ମା, ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ହଁ ଲୋ। ଆମ ଡାକେ ନାଇଁ ଶୁନ। ବୋଇଲେ ଆମେ ଯିମା ଯାଉନ। ଆମେ ଯାଉଛୁ, ତୁ ଘରେ ଥା। ଯିବ ନ? ସତେ ଯିବ? ହଏ। କିଟା ଲଜା ବୋଲା ତ? ତୋରା କେନ୍ ଫୁଟି ଯାଉ। ସୁଚିଆ ଲଜା ବୋଲା ତ? ସତରେ? ଟାଟା, ଆମେ ଯାଉଛୁ। Bye bye, I love you. ହଏ ଗୋ ବାବା। ଆଗ ଧର। ହଏ ଗୋ, ହଁ। କାଁ ହେଲା ରେ ରଇଖା? କିଏ ରେ ମା ତୁଇ? ଘରର ମାଲିକ ମୁଇଁ। ଘରର ମାଲିକ? ହଏ। ମାଲିକ କି ମାଲିକା ରେ? ମାଲିକ ରେ। ମା ପର ମାଇ ମାଲିକ। ତୁଇ ମାଇ ମାଲିକ କା ରେ? ମୁଇଁ ଘର ଚଲଉଛେଁ, ଆମର ବହୁ ଚଲସି। ଘର ନି ଚଲାବୁ। ଇନି ଆଡ଼କେ ଗାଡ଼ି ମଟର ଚଲା। ସତେ ଗୋ ଆମ। ତତେ କେ ମାଲିକାନି କହିছে ରେ? ମା ପର ରାଣୀ ବାଣୀ ଛାରି। ହଁ, ତୋର ରଇଖା ମେଲା। ବୁଢ଼ୀ ମାଟି ଧାନ ଗଲିଲା ପଲ୍ହା ଭଙ୍ଗା ବାର, ମା ପର ପୁଲା ମଠିଆ। ତୁଇ ତ ଆମର ହରିଆ କୁଟିଆ ଲଗରେ ରହି ମଲେଇ ଯଉଛୁ ଯେ। ତୋର ନେ ମୋର କବାର ନାଇଁ ନ। କାହାର ନା ଅଛେ? ତମର ବହୁକେ ବୁଲାओ। ଏ ଜାଣା କହେବୁ ମତେ କହ, ହିସାବ ମନ ଅଛି। ତୋର ଖାତା ମୁଇଁ କ୍ଲୋଜ କରନି ନ। କାହାର ଖାତା ଓପନିଂ କରବୁ? ତମର ବହୁଟା। ଯେ ମୋର ବହୁ ନ କାଏ କବାର ଗୋ ମାମୁ? ତୋର ରବ୍ ଖାତା ମୋର ମନ କେନେ ରେ, ମା ପର କୁହା। ଏ ରଇଖିଆ, ତୁଇ ତ ଲାଚେର ରେ ଅଡ଼େ ଦେଲେ ମେଲା ହେଇଯାଏସୁ। ହଏ ମା ପର ରାଣୀ ବାଣୀ ପାରି ପଲା। ଓଏ। ଯେ ନା ଗୋ ମାମୁ, ମୋର ବହୁ ନ କାଏ ବହୁ ଆସନ କର। ତମର ବହୁକେ କହେବ ଯେ ତାକର ନା ଆର୍ ଗାଁ ଟିକେ କହିକିରି ଯିବେ ପୁତା। ନା ଲୋ ବହୁ। ଓ। ଏ ମାମୁ ଘରେ ତମକୁ ନାଁ ଗାଁ ପଚରଉଛନ୍। ଆମ ନାଁ ଗାଁ ପଚରଉଛନ୍? ହଏ ଲୋ। ନନୀ, ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ହଏ। ରାଧା ମର୍ତ୍ତପୁରେ ଥାଇ ନାଇଁ। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଏ ଲୋ। ଆଘୁ ଆମେ ବୁଝେଇଦେମା। ଶୁଣୁଥାଏ ଭଏରା। ତାପରେ ଯାଇ ଆମ ନାଁ ଗାଁ ନିକେ ଯିମା। ହଏ, ହଏ। କଥା ନା ଗୋ ମାମୁ। ମା, ବେଲେ ଆଘୁ ରାଧା ମର୍ତ୍ତପୁରେ କେନ୍ତା କରି ଜନ୍ମ ହେଇକରି ଆସଲେ ଯେ ଆଘଲି ବୁଝେଇଦେମା। ହଏ। ତାପରେ ଯାଇ ଆମ ନାଁ ଗାଁ ନିକେ ଯିମୁ। ସତ୍ କଥା, ପହଲା ଛୁଆଟେ ଜନମ ହେସି। ହଏ। ତାପରେ ଯାକ ନାଁ ଦିଆଯାଏସି। ହଏ ଗୋ। ଯା ରେ ବାବୁଟେ ହେବା ବୋଲୁ, ଯା ନନୀଟେ ହେଇଯା। କେତେ କଥା କହିସି। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତ୍ରୀରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟସ୍ତ୍ରୀରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଲି ମର୍ତ୍ତକୁ ଆସିଲେ, ଥିଲି ବିନ୍ଧ୍ୟାବାଲି ଗର୍ଭେ। ଯୁଗ ମାୟା ମତେ ହରି ନେଇ କରି ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। ଏକାଲେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳା ପୋତିଥିଲେ। ଆରେ କାଲେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣମାସୀ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚରଣ ସନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଲା ରାଣୀ ଯେ ଯତ୍ନେ ପାଲି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞଜନ। ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିୟନ୍ତା। ହେ ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ଅଭିୟନ୍ତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆର୍ ବାଲିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇଗଲେ, ଅଧମ ସନ୍ତୋଷ ବୋଲେ। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର, ରାଧା ବୋଲି କରି ନାମ ମୋର, ରାଧା ବୋଲି କରି ନାମ ମୋର। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ନାଲୋ ନନି, ମା, ଯେତେବେଲକେ ମୋର୍ ମା ବାପାର୍ ଗର୍ଭରେ ମୁଇଁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? କିଏ ଲୋ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲି, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। ମୋର୍ ମା ବାପା କାଣା ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ, ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ। ମଞ୍ଜୁଷା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ଆର୍ ସେହି କାଠର ବାକସରେ କାଣା କଲେ ଜାନିଛ? ସେହି କାଠର ବାକସରେ ମତେ ଭରି ଦେଲେ, ଆର୍ ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ମା, ଯେ ମୁଇଁ ଉହୁଲି ଉହୁଲି କରି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହୁଲି ଉହୁଲି କରି ଯାଇଥିଲି ସେହି ପଦ୍ମବନକେ। ଆର୍ ସେହି ପଦ୍ମବନରେ ସେହି ପଦ୍ମ ଫୁଲେ ମୁଇଁ କରପତ୍ର ଯୋଡ଼ି କରିଥିଲି। ନନୀ, ମା, ଯେ ବୃଷଭାନୁ ରାଜା ଆସିକରି ସେଇ ପଦ୍ମବନୁ ସେଇ ପଦ୍ମ ଫୁଲ ମତେ ପାଛୁଟିକରି ନେଇକରି ତାକର ଘରେ ନେଇକରି ଆଲନ ପାଲନ କରୁଥିସନ୍। ମନକେ ଦୁଃଖ ନେସନ୍, ମହାପ୍ରଭୁ ଆମକୁ ଟୁକେଲ ଛୁଆ ଗୁଟେ ଦେଲା ଯେ ଆଖି ନେ ଦେଖବାର୍ କେ, କାନେ ନାଇଁ ଶୁନବାର୍ କେ, କିଛି ନାଇଁ ଖାଇବାର୍ ବୋଲସନ୍। ମନକେ ଦୁଃଖ କରି ଦେସନ୍। ଗପୁରେ ଏଇ କଥାଟା ସବୁଆଡ଼କେ ଚହଲ ପଡ଼ି ଯାସି ଯେ ବୃଷଭାନୁ ରାଜା ଘନ ପରେ ଟୁକେଲ ଛୁଆ ଗୁଟେ ହେଇଛେ, ଆଖି ନେ ଦେଖବାର୍ କେ, କାନେ ନେ ଶୁନବାର୍ କେ, କିଛି ନାଇଁ ଖାଇବାର୍ ବୋଲସନ୍। ଇ କଥାଟା ସୋର୍ ପାଇ ଯାଏସନ୍ ନାରଦ। ନାରଦ ଯେତେବେଲକେ ଆସିକରି ମୋର୍ କାନେ କର୍ଣ୍ଣମନ୍ତ୍ର ଦେଇଛନ୍, ମା, ମୁଇଁ ସେ ଜାଗାରେ ସୌନ୍ଦର୍ଯ୍ୟ ରୂପ ହେଇଛେଁ। ସେ ଜାଗାରେ ଯାକିରି ମୁଇଁ ସୁନ୍ଦର ଦିଶିଛେଁ, ମୋର୍ କାନେ ଶୁନିଛେଁ, ମୋର୍ ଆଖି ଦେଖିଛେଁ, ସେ ଜାଗାନ ଯାକିରି ମୁଇଁ ଖୁଆ ପିଆ କରିଛେଁ। ମାମୁଁ ଆମକୁ ନନୀ, ମା, ମୋର୍ ବାପା ମତେ, ବୃଷଭାନୁ ରାଜା ମତେ ରାଧିକା ବୋଲିକରି ନାଁ ଦେଇଥିଲେ। ନାରଦ ମତେ ରାଧା ବୋଲିକରି ନାଁ ଦେଇଥିଲେ। ମାମୁଁ ଆମକୁ କାଣା ପଚରିଥିଲେ? ମାମୁଁ ନାଁ କାଁ ପଚରିଥିଲେ? ମାମୁଁ ଆମର ନାଁ କାଁ ପଚରିଥିଲେ? କବି ବଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ଆଚ୍ଛା, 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 ଆଚ୍ଛା। ଅତି ସୁଲଳିତଂ ଗାନ ଗନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତା। ବେଶ, ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆରେ ବଲସା ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ହଏ ଗୋ। ଆର୍ ବି କହେସ ରାଧା ବୋଲେ ହେଲା ଦୁଇଟା। ହଏ ମାମୁଁ। ମୁଇଁ ତ ଜାନିଛ ଓଡଙ୍ଗ ଥ ତ ପଛେ। ଆର୍ ଖୁଦେ ହଉଛେ ତୋର ଗଛେ। ହାତରେ ରହି। ଏନ୍ତା ବୁଝାଲେ ମୁଇଁ ବୁଝି ନାଇଁ ପାରେ। କେନ୍ତା ତତେ ଦରକାର ଗୁଟା ଗୁଟା? ମତେ ଟିକେ ଧାରା ହିସାବେ ବୁଝ। ବହୁଲା। ୱା। ମାମୁଁ ଘରକେ ବୋଲେ ଧାରା ହିସାବେ କହିଦିଅ। ଯେ ପହଲା ଆମେ ରାଧିକା ବୁଝେଇ ଦେମା କି ପହଲା ରାଧା ବୁଝାମା? ଆଗା ତତେ କେନ୍ଟା ଦରକାର ମାମୁଁ? ପହଲା ରାଧିକା। ସେ ତିନି ଅକ୍ଷର। ନାଲୋ ନନି। ୱା। ପହଲା ରାଧିକା। ତିନିଟା ବୁଝେଇ ଦେମା। ପହଲା ରାଧିକା ବୁଝାବାର ଲାଗି ଗଲେ ପହଲା ରା ଅକ୍ଷର। ନନି, ରା ଅକ୍ଷରଂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ରା ରା ସ୍ମରଣ ମାତୃଗର୍ଭେଣ ଜୀବୟପେବୁଧାରକಂ। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଇମା ରା ଅକ୍ଷରେ ଗୋଲକ ପୁରେ। ଆଗୋ ରା ଅକ୍ଷରେ ଗୋଲକ ପୁରେ, ଗୋଲକ ପୁରେ। ରାସ ଲାଗି ମା ଅଛି ସେଠାରେ। ଆରେ ରା ରା ବୋଲି ନ ରଟୁଛି ନାମ। ଆଗୋ ରା ରା ବୋଲି ନ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଆରେ ଜୀବ ଜପେ ଗୋ ମାତା ଗର୍ଭରେ। ନାଲୋ ନନେ, ଛୁଆ ଗୋଟେ ଯେତେବେଲେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକେ ସଦା ସର୍ବଦା ଉଚ୍ଚାରଣ କରିଥାଏ। ସେ ଭଗବାନଙ୍କ ନାମକେ ସଦା ସର୍ବଦା ଉଚ୍ଚାରଣ କରିଥାଏ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା। ମା, ବୋଇଲେ ଧୀରେ ଧୀରେ ଯିମା। କଲେ କଲେ କରି। ଆମ ନନୀ ସୋର୍ ଟିକେ ନେଇ ପାଏସନ୍ ଘାଏ ଘାଏ। ସତର ତ ସୋର୍ କେ ସୁତନି ତେଲ ଘିନି ଗଲା ବୁତନି। ତ ନିନି ଅର୍ଗେନଟା କାଁ ଗୋ? ମା ବର ସୁରର ମାଣି ନରସିଂହ ଭଣ୍ଡାରୀ। ମା, ତୃତୀୟରେ ଆସିଗଲା ଧୀ। ନନୀ, ଧୀ ଅକ୍ଷରଂ ଧୀର ସ୍ଥିର ଜ୍ଞାନ ମୟିକାର ବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନಂ। ଧିଲିଙ୍ଗି ଧଲଙ୍ଗି ଦଧି ଘନତା, ତାଥିନି ତାଥିନି ସପ୍ତ ସୁରେ ବାଦ୍ୟ ବାଦେନ। ଧୀ ଅକ୍ଷର ହେଲେ ଯେ ରାଧା ଜନ୍ମ। ରାଧା ନାମକେ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାଇମୁ ବୋଲିକିରି ତପସ୍ୟା କରୁଛନ୍। ମା, ହେଲେ କିହେ ଭି ପାଇ ନାଇଁ ପାରେ। ଇମା ଧୀ ଅକ୍ଷରେ ଧ୍ୟାନରେ ସାର। ଆଗୋ ଧୀ ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଆରେ ଧ୍ୟାଉଛନ୍ତି ଗୋ ତପି ଯୁଗରେ। ଆରେ ଧାଦିନୀ ଖିଟା ବାଦ୍ୟକେ ମୋଟା। ଆଗୋ ଧାଦିନୀ ଖିଟା ବାଦ୍ୟକେ ମୋଟା, ବାଦ୍ୟକେ ମୋଟା। ତାଥିନି ଥିନା ଗୋ ସପତ ସରେ। ଆରେ ତାଥିନି ଥିନା ମା ସପତ ସରେ। ନନୀ, ମା ସେ ଧେଇ ଅକ୍ଷରକେ ପାଇବାର୍ ଲାଗି, ସେଇ ରାଧାକେ ପାଇବାର୍ ଲାଗି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରି ବସିଛନ୍। ହେଲେ କେହେ ଭି ପାଇ ନାଇଁ ପାରଲେ। କିଏ ନାଇଁ? ଏକା ଜଣେ ପାଇଲେ ଯେ ଭି ପାଇଛନ୍। କିଏ? ଯେ ଏକା କି ମୋହନ ମୁରଲୀ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଏକା ମୁନାକେ ପାଇ ପାରିଛନ୍। ଅନ୍ୟ ଆର୍ କେହେ ଭି ପାଇ ନାଇଁ ପାରେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। କା। ରାଧିକା। କାମିନୀ ପୁଷ୍ପ ଫୁଟ ଫୁଟି ବସା, ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା, ନରାଗାହା ଶୋଭାଗାହା ସୁଭାଷା। କାମିନୀ ହେଲେ ଯେ ରାଧା, ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ନନୀ, ଇମା କା ଅକ୍ଷରେ କଳ୍ପନା କରେ? ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ? ଆର୍ କରନ୍ତି କେଲି ମା କଳ୍ପବଟରେ। ଆର୍ କାମ କ୍ରୋଧକୁ ଲୋଭ ମୋହକୁ, ଆଗୋ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ, ଆର୍ ମୈଥୁନ ନିଦ୍ରା ଗୋ ତେଜଇ ଦୂରେ। ଆର୍ ମୈଥୁନ ନିଦ୍ରା ମା ତେଜଇ ଦୂରେ। ନା ଲୋ ନନୀ, ରାଧିକା ତ ସରିଗଲା। ହେଲେ ଗୁରୁର ପରିଚୟ ଟିକେ ଦେଇଦେମା। ଏ ମା, ଯାର ଖାବ ତାର ଗାବ ବେଲା। ହଏ ଗୋ, ପ୍ରାଣରୁ ଟିକେ ନାଇଁ କହିଦେଲେ ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, କେହେ ବି ବୁଝି ନାଇଁ ପାରନ୍। ନନୀ, ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ଆର୍ ରାଧିକା ବୋଲି ଗୋ ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ଆଗୋ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନମେ ପୟରେ। ଆର୍ ଛାୟାକାନ୍ତ ମା ନମେ ପୟରେ। ସିଆ କାରେ ବୁଝେଇଦେମା। ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ଛାନ୍ଦ, ଓଡ଼ିଶୀ, ଚମ୍ପୁ, ପଟା, ଏନ୍ତାଟା କେତେ କେତେ ଜାନିଛନ୍ ଯେ ଟିକେ ଟିକେ। ଏ ପିଲା, ସମ୍ବଲପୁରୀ ତ ଆମର ଭାଇ ଲୋକ୍ ବି ଗାଉଛନ୍। ଏ ମାସି ତ। ଓଡ଼ିଶୀ ନେ ଟିକେ ଯିବାର କଥା ନା ଗୋ ମାମୁ। ମାମୁ ଗୋ, ତାପରେ ସବର ନା। ନା କି ଡେଣୁ ଯେ ନାଇଁ ଜନା ପଡ଼ବା। ଓଏ, ଦଣ୍ଡ କହିଲେ ପରେ ଓଡ଼ିଶୀ ଟିକେ ବୁଝେଇ ଦିଅ। ମା ବୋଇଲା ରାଧାକେ ଆମେ ଓଡ଼ିଶୀ ଆକରେ ବୁଝେଇଦେମା। ସତ୍ କଥା। ମା ମାନେ, ବାପା ମାନେ, ଦା ମାନେ ବସିଛନ୍, ସମସ୍ତେ ଯେନ୍ତା ବୁଝି ପାରୁଥିବେ, ରାଧାକେ ଆମେ ଓଡ଼ିଶୀ ଆକରେ ବୁଝେଇଦେମା। ନନୀ, ଶୁଣ ସୁଧୀ ଜନ। ହେ ରାଧା ନାମର ବର୍ଣ୍ଣନା। ଶୁଣ ସୁଧୀ ଜନ, ରାଧା। ପ୍ରଥମରେ ଆସିଗଲା। ରା କର, ରା। ରା। ଓଏ ଲୋ। ନନୀ। ଓ। ହେ ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ଦିଏ ଯେ ନିତି ପହରା। ରା ଅକ୍ଷରଟି ସାଧୁ ଜପ ସରା, ରା ଅକ୍ଷରଟି ସାଧୁ ଜପ ସରା, ରାଟି ଭୂଷଣ୍ଡ ଜୀବନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ନନୀ, ପ୍ରଥମରେ ରା ଗଲା। ହଁ ଲୋ। ଦ୍ୱିତୀୟରେ ଆସିଗଲା। ଧା କର, ଧା। ଧା। ହଁ ଲୋ। ଏ ଧାଟି ପରମ ଅଟଇ ପ୍ରେମ ଧା, ଧାଟି ପରମ ଅଟଇ ପ୍ରେମ ଧା, ମୁନି କରୁଛନ୍ତି ଧ୍ୟାନ। ଧା ଅକ୍ଷରଟି ଅଧେ ପିନାକୀ, ଧା ଅକ୍ଷରଟି ଅଧେ ପିନାକୀ, ପାଇ କରୁଛନ୍ତି।